ସାଙ୍ଗମାନେ, ଆଜି ଆସୁନ୍ ଦେଖମା ଲଞ୍ଚରେ ମୁଇଁ ଆଜି କାଣା କାଣା ବନେଇଛେଁ ଯେ। ଘରେ ତ ଆଜି କିହେ ବି ନାଇଁନ ମେମ୍ବର ମାନେ ବୋଲୁନ୍ ତ, ଆଉ ସମସ୍ତେ ଯାଇଛନ୍, ମୋର୍ ଦିଅର୍ ଘରେ ଯାଇଛନ୍, ତାର୍ ମା ଘରକେ ଯାଇଛେ। ତ ଏଇଟା ଖାଲି ମୋର୍ ଶାଶୁ ଶଶୁର ଆଉ ମୋର୍ ଝିଅ ମୁଇଁ ଖାଲି ଖାଏମୁ। ତ ଏଇଟା ପଖାଳ ଭାତ ଆଜି କରିଦେଇଛେଁ ଏଇଟା। ଇତାର୍ ବାପା ବି ନାଇଁନ, ଆଉ ହେଥିଲାଗି ଆଜି ପଖାଳ କରିଦେଇଛେଁ ଏଇଟା। ଦେଖୁନ୍, ଆଉ ଏଇଟା ହଉଛେ କୁନ୍ଦ୍ରୁ, ଆଳୁ ଆଉ ଭେଣ୍ଡିକେ ମିଶେଇକିରି ଏଇଟା ଗୁଟେ ମସ୍ତ କରି ଭଜାଟେ ଭାଜି ଦେଇଛେଁ। ମୋର୍ ଝିଅର ବହୁତ ପସନ୍ଦ କୁନ୍ଦ୍ରୁ ଭଜା। ଆଉ ବାପା କହିଲେ ଭେଣ୍ଡି ବି ଟିକେ ଭାଜବ ବୋଲିକିରି, ତ ଅଲଗା ଅଲଗା କେତେ ଭାଜମି ବୋଇଲି, ଆଉ ଗୁଟେ ଥିରେ ଏଇଟା ସବୁକେ ମିଶେଇକିରି ମିକ୍ସ ଭଜା ଟାଇପ୍ର ଗୁଟେ କରିଦେଇଛେଁ। ଦେଖୁନ୍, ଆଉ ଏଇଟା ଭଜା ହେଇଗଲା। ଆଉ ଏଇଟା କାଣା ଦେଖମା, ଏଇଟା ହଉଛେ ଭଜା ବଡ଼ି। ପଖାଲ ଟିକେ ଖାବ, ବଡ଼ି ଟିକେ ନାଇଁ ହେଲେ ଭଲ୍ ନାଇଁ ଲାଗେ। ଏଇଟା ହଉଛେ ଭଜା ବଡ଼ି ଟିକେ ଭାଜି ଦେଇଛେଁ। ଆଉ ଏଇଟା ହଉଛେ ରାଶି ଖଡ଼ା ଶାଗ, ପିଆଜ ସରସରା କରିକିରି ଏଇଟା ରାଶି ଖଡ଼ା ଶାଗ କରିଛେଁ। ଆଉ ଏଇଟା ଆଜି ହଉଛେ, ଆଉ ଏଇଟା କାଣା? ଏଇଟା ହଉଛେ ଛୋଟ୍ ମାଛ୍, ଶୁଖା ମାଛ। ତ ଆମେ ତ କିଏ ନନଭେଜ୍ ନାଇଁ ଖାଉଁ, ତ ଏଇଟା ମୋର୍ ଶାଶୁ ଶଶୁର ଖାଲି ଖାଏବେ ଟିକେ। ତ ଏଇଟା ତାଙ୍କର୍ ଲାଗି ଶୁଖା ମାଛ ଟିକେ ପୁରକି ଦେଇଛେଁ, ସେମାନେ ଖାଏବେ, ଆମେ କିଏ ନାଇଁ ଖାଉଁ। ଦେଖୁନ୍, ଏଥିଲାଗି ଏଇଟା ଟିକେ ଅଲଗା ରଖିଛେଁ ଏଇଟା। ଆଉ ଏଇଟା ହଉଛେ କାଣା କହ ତ, ପଖାଳ ଭାତର ମେନ୍ ଆଇଟମ୍ ଏଇଟା ହଉଛେ ଟମାଟର ପୁଡ଼ି ଦେଇଛେଁ ଏଇଟା। ଆଉ ଏଇଟା ଧନିଆ ପତର, ଲେସୁନ୍, କଞ୍ଚା ମିର୍ଚା ଦେଇକିରି ଏଇଟା ମସ୍ତ କରି ଗୁଟେ ପାଗ କରିଛେଁ ଏଇଟା। ଦେଖୁନ୍, ପଖାଳ ଭାତରେ ଟିକେ ପାଗ, ଚିଟକା ପୁଡ଼ା, ବଡ଼ି ଫଡ଼ି ନି ହେଲେ କିନି ବିଲକୁଲ ବି ଖାଇବା ଲାଗି ଭଲ୍ ନାଇଁ ଲାଗେ। ଆମେ ତ ସବୁ ସାଧା ବାଲେ, ଆମେ ତିନି ପଟ କିଏ ଆଇଁଷ ନି ଖାଉଁ। ଆଉ ଏଇଟା ହଉଛେ ସକାଳେ ଏଇଟା ରୁଟିରେ ଖାବାର୍ ଲାଗି ତରକାରୀ କରିଥିଲି, ତ ସେଟା ଟିକେ ବଚି ଯାଇଛେ, ତ ଏଇଟା ବି ଇହାଦେ ମିଶିକରି ଖାଇଦେମୁ। ତ ବେଶୀ କିଛି ଆଇଟମ୍ ନାଇଁ କରି, ଏଇଟା ଏତ୍କିନ ଆଇଟମ୍ ବନେଇଛେଁ ଲଞ୍ଚରେ। ତ କାହା କାହାକେ ମୋର୍ ଭିଡ଼ିଓ ଭଲ୍ ଲାଗଲା, ଆଉ ଯଦି ଭଲ୍ ଲାଗଲା ବୋଲେ ଲାଇକ୍ଟେ, ସେୟାରଟେ, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଏଇଟା ଦେଖୁନ୍, ଆମର୍ ପଡ଼ିଶା ଘରେ ଫେର୍ ଏଇଟା ମୋର୍ ଦିଅର ଲାଗି ଏଇଟା ଟିକେ ଚିକେନ୍ ତରକାରୀ ଆଣି ଦେଇଛନ୍। ଏଇଟା ଆମେ ତ କେହି ନାଇଁ ଖାଉଁ, ସେ ବି ନାଇଁନ, ରାତି ଆସଲେ ଏଇଟା ଖାଇବେ। ତ ଏଇଟା ତାଙ୍କର୍ ଲାଗି ଆଣି ଦେଇଛନ୍, ରଖିଦେଇଥିମି।